ହ୍ୟାଲୋ ଫ୍ରେଣ୍ଡସ୍, ହାଏ। ତ ଆପଣମାନେ ଭାବୁଥିବେ କି ଇଟା କାଣା କରୁଛନ୍ ବୋଲି। ତ ଫାଇନାଲି ଆମର୍ ସେ ଦିନ ଆସିଗଲା, ଯେନ୍ ଦିନ କି ଆମକୁ ସବୁ ସାମାନ ପ୍ୟାକିଂ କରବାର୍କେ ପଡୁଛେ। ତ ଇଟା କାର୍ଟୁନ୍ ମାନେ ରଖିଥିସି ମୁଇଁ, ବହୁତ୍ ଏନ୍ତା କାର୍ଟୁନ୍ ମାନେ ରଖିଛେଁ। ଆଉ ଯେତ୍କି ବେଲେ ବି ନୂଆ ଜାଗାକେ ଆମର୍ ସିଫ୍ଟ କରବାର୍ ହେସି, ସେତେବେଲେ ଇଥି ସାମାନ ପତର୍ ଭରିକିନା ନେସୁଁ। ତାପରେ ସେ ଜାଗାକେ ଗଲା ପରେ ଫେର୍ ଇ କାର୍ଟୁନ୍ ମାନଙ୍କୁ ଖୁଲିକିନା ରଖି ଦେଇଥିସି। ତ ଫେର୍ ଯେତେବେଲେ ନେକ୍ସଟ ଫେର୍ ନୂଆ ଜାଗାକେ ଟ୍ରାନ୍ସଫର୍ ହେଲେ ଫେର୍ ଇଟା ସାମାନ ପତର୍ ଭରିକିନା ନେସୁଁ। ତ ଇଟା ଗୁଟେ ଜିନିଷ୍ ଫାଇଦା ହେସି। ତ ଯେନ୍ ସାମାନ ବି ଭରିଦେଲେ ପେଟି ମାନକେ, ତାର୍ ଉପରେ ନାଁ ଲେଖିଦେଲେ ଜନା ପଡ଼୍ସି କି ଇଥି ଇଟା ଅଛେ, ସେଥି ସେଟା ଅଛେ ବୋଲି। ଆଉ ବେଶୀ ଗୁନ୍ଦଲେଇ ହେବାର୍କେ ନାଇଁ ପଡ଼େ। ଆଉ ଗୁଟେ ଜାଗାରୁ ଗୁଟେ ଜାଗାକେ ମାନେ ଚେଞ୍ଜ ହେଲେ ଘର୍ ମହାନ କଡ଼ା ପୁରା, ମାନେ ବହୁତ ମୁସ୍କିଲ୍ ଏ। ସାମାନ ପତର୍ ସବୁ ଯେନ୍ ହିସାବେ ଭରବେ, ସେ ହିସାବେ ଫେର୍ ସେନ୍କେ ଯାଇକରି ଖୁଲବାର୍କେ ପଡ଼୍ସି। ତ ପୁରା ମୁଡ୍ ଦୁଖା କାମ୍ କହେଲେ ଚଲେ। ତ ଇହାଦେ ଆମର୍ ପ୍ୟାକିଂ ଷ୍ଟାର୍ଟ ହେଇଗଲାନ, ସବୁ ସାମାନ ପତର୍ ଭରାଭରି କରୁଛୁ। ଜେକେ ତ ବହୁତ ବେଲୁ ଲାଗି ପାତି ଗଲେନ କାମରେ, ଆଉ ମୁଇଁ ବି ମୋରଟା ଯେନ୍ଟା କାମ୍ ମୁଇଁ କରୁଛେଁ। ତ ରନ୍ଧାବଢ଼ା ସାଙ୍ଗେ ମତେ ପ୍ୟାକିଂ କରବାର୍କେ ପଡୁଛେ। ଆଉ ଜେକେକେ ମୁଇଁ କହୁଛେଁ କି ଇଟା ଇଥି, ଇଟା ସେଟା ସେଥି ପ୍ୟାକିଂ କରବା ବୋଲି, ତ ସେ ଆରାମସେ କରୁଛନ୍ ଏଟା ବସିକିନା। ହଁ, ତ ଇଟା ଗୁଟେ ମହାନ ଟେନସନ୍ ଏ, ସାମାନ ପତର୍ ପ୍ୟାକିଂ କରିକିନା ସିଫ୍ଟ କରବାରଟା, ତ ଫିର୍ ବି କରବାର୍କେ ପଡ଼ବା। ତ ଚାଲୁନ୍ ଫେର୍ ଜଲ୍ଦି ଜଲ୍ଦି କିନା ପ୍ୟାକିଂ କର୍ମା। ତ ଆଜିକା ସବୁ ଜିନିଷ୍ ପ୍ୟାକିଂ କରବାର୍କେ ପଡ଼ବା, କାଁ କରି ବେଲେ କି ଯେନ୍ ଦିନ ଆମେ ଇଟା ପ୍ୟାକିଂ କରୁଥିଲୁ, ତାର୍ ଆର ଦିନ ଆମକୁ ଘର୍ ଖାଲି କରବାର୍ ଥିଲା। ତ ଆମର୍ ତ ମନ୍ଥ ପୂର୍ବାର୍ ଲାଗି ଆଉ 15 ଦିନ ବାକି ଥିଲା, ଫିର୍ ବି ଆମେ 15 ଦିନର ଆଗରୁ ଘର୍ ଛାଡ଼ଲୁ। ତ ମୁଇଁ ଦେଖେଇ ବୋଇଲି ଜଣେକେ, ବେଲେ ସେମାନେ ମତେ ଖାଲି ଦୁଇଟା ଡେଟ୍ ବତାଲେ। ସେ ଡେଟ୍ ଭିତରେ ତାପରେ ଆଉ ଯିବାର୍ ଏନ୍ତା ଭଲ୍ ଦିନ ନାଇଁନ କହେଲେ, ବେଲେ ଆମକୁ ବାଧ୍ୟ ହେଇକିନା ସେ ଦୁଇ ଦିନ ଭିତରୁ ଯେନ୍ଟା ଗୁଟେ ଦିନ ଡିସାଇଡ଼୍ କରବାର୍କେ ପଡ଼ଲା। ତ ଗୁଟେ ଟାଉନ୍ରୁ କିନି ଗୁଟେ ଘରରୁ ଆଉ ଗୁଟେ ଘରକେ ଡେଗଲେ ଗୁଟେ ଅଲଗା ହେସି, ଆଉ ଗୁଟେ ମାନେ ଡିଷ୍ଟ୍ରିକ୍ଟରୁ ଅଲଗା ଗୁଟେ ଡିଷ୍ଟ୍ରିକ୍ଟ ମାନେ ଚେଞ୍ଜ କରବାର୍କେ ହେଲେ ଟିକେ ଦେଖେଇ ଦୁଖା ବଲବାର୍ କଥା ଭଲିଆ ବଏଲି ଆଉ ଦେଖେଇ ବଏଲି। ଆଗରୁ ବି ଯେନ୍ ଦୁଇ ଜାଗା ଆମେ ଘର୍ ଚେଞ୍ଜ ହେଇଥିଲୁ, ସେ ଟାଇମ୍ରେ ମୁଇଁ ଏନ୍ତା କାହାକୁ କିଛି ଦେଖେଇ ନା ବୋଲଥି। ଆମେ ନିଜେ ଗୁଟେ ଡେଟ୍ ସିଲେକ୍ଟ କରୁ ଆଉ ଯେନ୍ ଦିନ ଆମର୍ ସୁବିଧା ହେବା, ସେଦିନ ଘର୍ ଚେଞ୍ଜ କରିଥିଲୁ। ବାକି ଇଥର ପହଲା କିନା ଦେଖେଇ ବଏଲି। ଆଉ ଛୁଆ ପୁତା ଥିଲା ବେଲେ ଦେଖେଇ ବଲବାର୍ କଥା, ଛୁଆ ପୁତା ନାଇଁ ଥିଲା ଲୋକ୍ ଯେବେ ଗଲେ ବି ଚଲସି, ହେନ୍ତା ଏନ। ବାକି ଫିର୍ ବି ମନ୍ ଲାଗଲା, ହେତ୍କି ଦୂର୍କେ ଯାଉଛୁଁ, ମାନେ ପୁରା 130 କିଲୋମିଟର ଡିଷ୍ଟାନ୍ସ ହେଲା କିନି ବେଲେ ହେଥିର୍ ଲାଗି ଦେଖେଇ କହେଲି। ତ ଫାଇନାଲି ପ୍ୟାକିଂ ଅଲମୋଷ୍ଟ ସରିଗଲାନ। ତାପରେ ଇଟା କପ୍ ମାନେ ଟିକେ ମୁଇଁ ଭଲ୍ସେ ନେମି ବୋଲି ପେପର୍ ମାନଙ୍କୁ ଗୁଡ଼େଇ ଦଉଛେଁ। ତ ପ୍ଲାଷ୍ଟିକ୍ ଜିନିଷ୍ ଆଉ ଏନ୍ତା କାଚର କି ଏନ୍ତା ଚିନା ମାଟିର ଜିନିଷ୍ ମାନେ ନେବାର୍ ଆନବାର୍ଟା ଟିକେ ମହାନ ମୁସ୍କିଲ୍। ତାପରେ ଇଟା ଟିଟଲାଗଡ଼ର ଶିବରାତ୍ରିକେ ଘିନିଥିଲି ପ୍ଲେଟ୍, ଆଉ ଇଟା ବହୁତ ଶସ୍ତା ମିଲିଥିଲା। ତ ସବୁ ଅଲଗା ଅଲଗା ଡିଜାଇନ୍ ଏ। ତ ସେମାନେ ଯେତେବେଲେ ବିକି ବୁକା ସାରସନ୍ ଆଉ ଇନିର୍ ପଟେ ସେନିର୍ ପଟେ ନାଇଁ ଗଲି ହେଇଥିସି କେଁ, ସେଟା ଇଟା ବହୁତ ଶସ୍ତାରେ ଦେଇଦେସନ୍, 10 ଟଙ୍କା, 15 ଟଙ୍କା ଲେଖା। ତ ଇଟା 10 ଟଙ୍କା ଲେଖା ଦେଇକିନା ସାତଟା ଆନିଥିଲି। ଆଉ ଯଦି ଏକାଟା ଯଦି ଆନଲେ ତ ଏଟା ଟିକେ ବେଶୀ ଦାମ୍, ବାକି ଚଲବା, ନିଜେ ତ ୟୁଜ୍ କରବାର୍ ଅଛେ କହିଲି ଅଲଗା ଅଲଗାଟା ଇଟା ସାତଟା ଆନିଥିଲି। ତ ବହୁତ ଶସ୍ତା ମିଲସି ଯାତ୍ରା ଯେତେବେଲେ ସରି ଯାଏସି ତାର୍ ଆର ଦିନ ଗଲେ। ତ ଇଟା ତାପରେ ମୁଇଁ ପ୍ୟାକିଂ କରିଦଉଛେଁ। ନିଜର୍ ଘରର୍ ଲାଗି ତ ଯାହା ବି ସାମାନ ପତର୍ ଘିନଲେ ଚଲବା, କିଛି ଫରକ୍ ନାଇଁ ପଡ଼େ। କି ଯଦି କେନ୍ସି ବି ବାହାରେ ରହେଲେ ବି, ଯଦି ସ୍ଥାୟୀ ହିସାବରେ ରହେଲେ, ସେନୁ ବି ଯଦି ସାମାନ ପତର୍ ଘିନି କରି ବେଶୀ ଜମାଲେ ବି କିଛି ଫରକ୍ ନାଇଁ ପଡ଼େ। ବାକି ଆମର୍ ମାନଙ୍କର୍ ବାଗିର୍ ମାନେ ଏନ୍ତା ଟ୍ରାନ୍ସଫର୍ ବେଶୀ ଜଲ୍ଦି ଜଲ୍ଦି ହଉଥିଲା ଲୋକର୍ ବେଶୀ ସାମାନ ପତର୍ ନାଇଁ ରଖବାର୍ କଥା, କାଁ କରି ବେଲେ କି ନେଲା ଆନଲା ବେଲେ ବହୁତ ମୁସ୍କିଲ୍ ହଉଛେ ପୁରା। ତ ଇଟା ତାପରେ କପ୍ ମାନଙ୍କୁ ସେ ଫ୍ଲିପକାର୍ଟର ଖୋଲ୍ ନାଇଁ ଥିସି କେଁ, ସେ ଖୋଲ୍ରେ ଭରିକିନା ସାଇଡ଼୍ରେ ପେପର୍ ଦେଇଦେଲି। ତ ନାଇଁ ହଲେ ବେଲେ ନାଇଁ ହଲେ ସେଫ୍ଟିରେ ଯାଇପାରବା। ତ ଯେତେବେଲେ ବି ସିଫ୍ଟିଂ କଲା ଟାଇମ୍ରେ କିନି ବହୁତ ମୁଇଁ ଗାଲି ଖାଏସି ଜେକେର୍ ଲାଗି, ସବୁ ସାମାନ ପତର୍ ମାନେ ଘିନ୍ତେଲ୍ ଯାଉଛୁ, ବେଶୀ ହଉଛେ, ନେଲା ଆନଲା ବେଲେ କେତେ ମୁସ୍କିଲ୍ ବଲସନ୍। ଆଉ ସେଟା ଅଥା ହେଇକିନା ପୁରା ବସି ଦେଇଛନ୍। ତ ହେନ୍ତା ସାମାନ ପତର୍ ତ ଅଧା ପ୍ରାୟ ପ୍ୟାକିଂ କରିଦେଲୁନ, ଆଉ ଟିକେ ଟିକେ କେନ୍ଟା କେନ୍ତା ଅଛେ। ତ ଯେତେବେଲେ ବି ପ୍ୟାକିଂ କଲେ ବାକି ମୁଇଁ ଟିକେ ଗେଲ୍ ଖାଏସି ନ, ଆଉ ହେଇଯାଏସି ଦରକାର ଟାଇମ୍ରେ, ମାନେ କେନ୍ଟା ଗୁଟେ ଦରକାର ହେଲା ଘିନି ହେଇଯାଏସି, କି ଇତାର୍ ଦେଖା ସୁଖା ସେତାର୍ ଦେଖା ସୁଖା ବି ପ୍ରାୟ ଜିନିଷ୍ ଘିନି ହେଇକିନା ଗୁଟେ ଗୁଟେ କରିକିନା ବହୁତ୍ଟେ ହେଇଯାଉଛେ ନ ସାମାନ ପତର୍। ବାକି ନେଲା ଆନଲା ବେଲେ ପ୍ୟାକିଂ କରାକରି ଆଉ ସିଫ୍ଟ କଲା ବେଲେ ଫିର୍ ସେନ୍କେ ନେଇକରି ଉତରାଲା ବେଲକେ ପୁରା ବ୍ୟାଣ୍ଡ ବାଜି ଯିବାନ। ବାକି କାଏଁ କର୍ମା, ସାମାନ ତ ଅଛେ ବେଲେ ଯେହେତୁ ନେବାର୍କେ ପଡ଼ବା, ତ ଏନ୍ତା କଥା ଏନ। ତ କିଚେନ୍ର ଡବା ମାନେ ଯାହା ବି ଥିଲା, ଇ ବଡ଼୍ ଢୋଲ୍ରେ ଭରି ଦେଇଛେଁ। ଆଉ ଚାଉଲ୍ ଡବା ମାନଙ୍କୁ ବି ପ୍ୟାକେଟ୍ରେ ଚାଉଲ୍ ଭରି ଦେଲି, ଆଉ ଡବା ମାନଙ୍କୁ ଖାଲି କରିଦେଇଛେଁ। ଆଉ ବି ଯାହା ଡବା ମାନେ ଅଛେ, ଇ ବଡ଼୍ ଦୁହି ଡବାରେ ଭରି ଦେମି ବେଲେ ସବୁ ଡବା ମାନେ ସେଫ୍ଟିଲି ଯିବା। ଆଉ ସିଆଡ଼େ ଭାତ୍ ବି ବସେଇଛେଁ ଇଟା। A few moments later. ତାପରେ ଇଟା ସିଧା ରାତି 8:30 କି 9 ହେଇଥିଲା। ତ ସବୁ ଜିନିଷ୍ ପ୍ୟାକିଂ କରି ସାରିଲା ପରେ ତାପରେ ଫ୍ରେଶ୍ ହେଇକିନା ଇଟା ବାହାରିଛୁ, ମାନେ ଡିନର୍ କରି। ଆଉ ଟିଟଲାଗଡ଼ରେ ଇଟା ଆଜି ଲାଷ୍ଟ ଡେ, ତ ସେଥିର୍ଲାଗି ବୋଲି ଭାବଲୁ କି ଯାଉଁ, ଟିଟଲାଗଡ଼ର ନାନ୍ ବହୁତ ଭଲ୍ ଲାଗ୍ସି, ତ ଖାଇକିନା ଆସ୍ମା କହେଲୁ। ଆଉ ଯେ କି ମୁଇଁ ଇଟା ଯାଉଛୁଁ, ବାକି ବହୁତ ମିସ୍ ଲାଗ୍ବା ଟିଟଲାଗଡ଼କେ। ତ ହେନ୍ତା ହେସି ନା, ଯେତେବେଲେ ବି ନୂଆ ଜାଗାକେ ଗଲେ ସେ ଜାଗାକେ ଯେତ୍କି ଭଲ୍ ନାଇଁ ଲାଗେ, ପୁରୁଣା ଜାଗାକେ ବହୁତ ସୋର୍ ଲାଗୁଥିସି ଆଉ ଛାଡ଼ଲା ଛାଡ଼ଲା ପାଖେ ବେଶୀ ନିଜର୍ ନିଜର୍ ବାଗି ଲାଗୁଥିସି। ତ ବାକି ହେଟା ବି କେତେ ଦିନ୍ ଏ, ତାପରେ ନୂଆ ଜାଗାକେ ଗଲେ ସେନୁ ବି ଆଦତ୍ ହେଇଗଲେ ସେ ଜାଗା ବି ଭଲ୍ ଲାଗ୍ସି। ତ ତାପରେ ଇଟା ଦେଖୁନ୍, ସାଗର୍ କେତେ ବଢ଼ିଆ ଦିଶୁଛେ, ରାତି ନଜାରା ବହୁତ ବଢ଼ିଆ ମାନେ ଦିଶୁଛେ। ଆଉ ଏବେକା ତ ବହୁତ ବଢ଼ିଆ ସେ ପୁରା ସଜେଇ ଦେଲେନ, ପୁରା ଚାରିଆଡ଼କେ ଲାଇଟ୍ ଲଗେଇକିନା। ତ ରାତି ଟିକେ ବେଶୀ ଲେଟ୍ ହେଲାନ ବେଲେ ହେଥିଲାଗି ବେଶୀ ଲୋକ୍ ନାଇଁନ, ନାଇହେଲେ ତ ଇନୁ ପୁରା ଯାତ୍ରା ବାଗିର୍ ଲୋକ୍ ଥିସନ୍ ସନ୍ଧ୍ୟା ଟାଇମ୍ରେ। ଆଉ ଅପୋଜିଟ୍ ସାଇଡ଼୍ରେ ବି ଇ ସାଗରର, ମାନେ ଇଟା ଯେନ୍ ପାର୍କ ବାଗିର୍ ଅଛେ, ତାର୍ ଅପୋଜିଟ୍ ସାଇଡ଼୍ରେ ପୁରା ଲାଇଟିଂର ବଢ଼ିଆ ଇଟା କରିଛନ୍ ଇଥର, ନୂଆ ନୂଆ ଲାଇଟ୍ ଲଗେଇଛନ୍, ତ ପୁରା ମସ୍ତ ଲାଗୁଛେ ଇହାଦେ ଇ ଟାଇମ୍ରେ ଏଲା ବେଲେ। ତ ବହୁତ ମିସ୍ କର୍ମି ଟିଟଲାଗଡ଼କେ ଗଲା ପରେ। ତ ହେସି, ଆମର୍ ତ ହେନ୍ତା ସିଚୁଏସନ୍ ଏଲେ ଟ୍ରାନ୍ସଫର୍ ହେବାର୍କେ ପଡ଼ବା, ଗୁଟେ ଜାଗାରେ ସ୍ଥାୟୀ ହେଇକିନା ରହି ନାଇଁ ପାରୁ। ତ ନୂଆ ନୂଆ ଜାଗାକେ ବି ଦେଖବାର୍ ଇଟା ମନ୍ ଲାଗୁଥିସି, ବାକି ପୁରୁଣା ଜାଗାକେ ଟିକେ ବେଶୀ ଗଲା ପାଖାପାଖି ନିଜର୍ ଲାଗୁଥିସି। ତ ଫାଇନାଲି ଆମେ ସେ ହୋଟେଲ୍ ପାଖ୍କେ ପଲେଇ ଆସ୍ଲୁନ। ତ ଚଲୁନ୍ ଫିର୍ ଯିମା ଆଉ ଡିନର୍ କର୍ମା। ତ ଇଟା ହୋଟେଲରେ ଆମର୍ ଅର୍ଡ଼ର ଆସିଗଲା। ତ ଆମେ ଇଟା ମଗେଇଥିଲୁ ନାନ୍ ଆଉ ଚନା ମସଲା ଆଉ ସାଙ୍ଗେ ଆଚାର୍ ଟିକେ। ତ ବହୁତ ବଢ଼ିଆ ଲାଗ୍ସି ଇନିର୍ ନାନ୍ଟା। ତ ଚାଲୁନ୍ ଫିର୍ ଏନ୍ଜୟ କର୍ମା। ଆଉ ଇନୁ ଟ୍ରେନ୍ ସୁବିଧା ଥିଲା, ତ ସେଇଟା ଗୋଟେ ଜିନିଷ୍ ଫାଇଦା ହଉଥିଲା, ଯେନ୍କି ବି ଗଲେ ଆରାମସେ ଟ୍ରେନ୍ରୁ ଯାହିଁ ଗଲେ ବି ହଉଥିଲା। ବାକି ରେଲୱେ ଷ୍ଟେସନ୍କେ ବି ବହୁତ ମିସ୍ କର୍ମି ଆମେ ଯେନ୍କି ବି ଗଲେ। ତ ତାପରେ ଇଟା ଦେଖୁନ୍, ରାତିର୍ 12 ବଜେ ତାପରେ ଗାଡ଼ି ଇନ୍କେ ପହଞ୍ଚିଲା, ସେମାନେ ରାତି ବାହାରି ଗଲେ। ତ ଇଟା ପହଞ୍ଚିଗଲା। ଆଉ ଦେଖୁନ୍, ଟାଇମ୍ ଏବେକା ହେଇଛେ 1:40 ହେଇଛେ। ତ ସାମାନ ପତର୍ ଲଦି ନେମା, ମାନେ ଲୋଡ଼୍ କରିଦେମା ଗାଡ଼ିରେ, ଆଉ ତାପରେ ଶୁଇମା। ଆଉ ଯଦି ସକାଲୁ ଉଠିକିନା ଜଲ୍ଦି ସାମାନ ପତର୍ ମାନେ ଚଢ଼ାଲା ବେଲକେ ଟିକେ ପ୍ରୋବ୍ଲେମ୍ ହେବା, ଉଠି ନାଇଁ ବି ହୁଏ କହିଲେ, ଆଉ ଏବେକା ସାମାନ ପତର୍ ଗାଡ଼ିରେ ରଖିନେବେ, ତାପରେ ରାତି ଶୁଇବେ। ତ ଇଟା ସାମାନ ପତର୍ ବି ଲଦବାରଟା ଆରମ୍ଭ ହେଇଗଲାନ। ତ ଇଟା ଭାଇ ଦୁଇଟା ଆଇସନ୍ ଆଉ ସାମାନ ପତର୍ ଲଦି ଲାଗୁଛନ୍। ତ ସାମାନ ପତର୍ ଗାଡ଼ିରେ ଚଢ଼େଇ ନେଇଥିଲା, ତାପରେ ଗାଡ଼ିକେ ସାଇଡ଼୍ରେ ଆମର୍ ପଡ଼ିଆ ଅଛେ, ତ ସେ ସାଇଡ଼୍ରେ ରଖି ଦେଇଥିଲେ ଆରାମସେ। ତାପରେ ସକାଲୁ ଯେତେବେଲେ ବାହାରଲେ ବି ଚଲବା। ଆଉ ସକାଲୁ ଇହାଦେ ତ ଏନ୍ତି ବି ଲେଟ୍ ହେଲାନ, ମାନେ 1:40 ହେଲାନ, ମାନେ 2 ପାଖାପାଖି। ଇହାଦେ ଯଦି ଶୁଇବେ ବେଲେ ଫେର୍ ସକାଲୁ ଉଠି ହେବା ନାଇଁ ହେବା ବୋଇଲେ। ଆଉ ଇନୁ ପାଖେ ଦୁଇଟା ସ୍କୁଲ୍ ଅଛେ କିନି, ତ ଆମର୍ ଘରର ସାମ୍ନାରେ ବେଲେ କିନି, ସେଥିର୍ଲାଗି ବୋଲି ବହୁତ ପୁରା ଟ୍ରାଫିକ୍ ଜାମ୍ ହେସି, ଏତ୍କି ଟ୍ରାଫିକ୍ ଜାମ୍ ହେସି ଯେ କହୁନ୍ ନାଇନ, ପୁରା ବହୁତଟେ ମାନେ ବେଲେ ବହୁତଟେ। ତ ସେଥିର୍ଲାଗି ବୋଲି ସେ ସ୍କୁଲ୍ର ଫେର୍ ଇଟା ରବିବାର୍ ଦିନ ଯଦି ଆମେ ଯଦି ଆସିଥିଲେ ହେଇଥିତା ବେଲେ, ସ୍କୁଲ୍ ପଢ଼ା ଥିଲା ଦିନ ଆମକୁ ଫେର୍ ଇଟା ସିଫ୍ଟ କରବାର୍କେ ପଡ଼ଲା ବେଲେ ତ ମୁସ୍କିଲ୍ ହେଇଯିବା କହେଲୁ। ଆଉ ସାମାନ ପତର୍ କେ ଏବେକା ରାତି ସମସ୍ତେ ଶୁଇଛନ୍, ପୁରା ନିଛାନିଆ ହେଇଛେ ବେଲକି ଆମେ ଇଟା କାମ୍ କରବାରେ ଲାଗି ପଡ଼ିଛୁ। ତ ଦେଖୁନ୍ ଦେଖୁନ୍, 1 ଘଣ୍ଟା ଭିତରେ ସାମାନ ପତର୍ ସବୁ ଲଦି ଦେଲେ, ମଜା ମଜଲିସ୍ କରିକିନା, ହସି ଖୁସିକିନା। ତ ତାପରେ ଇଟା ସାମାନ ପତର୍ ସବୁ ରେଡ଼ି ହେଇଗଲା ଗାଡ଼ିରେ। ତାପରେ ରସି ରୁସା ବି ବାନ୍ଧି ଦେଲେ ନା। ତାପରେ ଏବେ 2-3 ଘଣ୍ଟା ଯାହା ଟାଇମ୍ ମିଲବା ଶୁଇମୁ, ଆଉ ତାପରେ ଫେର୍ ସକାଲୁ ଗାଡ଼ିରେ ସାମାନ ପତର୍ ଯିବା, ତାପରେ ଆମେ ଟିକେ ଛାଡ଼ିକିନା ଯିମୁ। ତ ଏଇଟା ଥିଲା ଆଜି ଟିଟଲାଗଡ଼ରେ ଘରର ଲାଷ୍ଟ ଭିଡ଼ିଓ। ତ ବହୁତ ଜଲ୍ଦି କିନା ଦିନ ପଲେଇଗଲା, ଦେଖୁନ୍ ଦେଖୁନ୍ 6 ମାସ ହେଇଗଲା, ଜନା ବି ନାଇଁ ପଡ଼ଲା। ତ ଏବେକା ଟାଇମ୍ ହେଇଛେ 3 ବାଜିଛେ ସକାଲର୍, ଆଉ ଆମର୍ ସାମାନ ପତର୍ ସବୁ ମାନେ ଲୋଡ଼୍ ହେଇଗଲାନ ଗାଡ଼ିରେ। ତ ଦେଖୁନ୍, ଏଟା ଗାଡ଼ିରେ ସବୁ ସାମାନ ପତର୍ ମାନେ ରଖିଦେଲୁ, ଆଉ ଏବେକା ଟାଇମ୍ ହେଇଛେ 3, ତ 4, 4:30, ଏନ୍ତା 5 ବଜେ ତକ୍ ଇନ ସେ ଡ୍ରାଇଭର ମାନେ ଶୁଇବେ। ଆଉ ଇନୁ ସକାଲୁ ବହୁତ ଟ୍ରାଫିକ୍ ଜାମ୍ ହେସି, ସେଥିର୍ଲାଗି ବୋଲି ପୁରା ଜଲ୍ଦି କିନା ଲୋଡ଼ କରିଦେଇକିନା ତାପରେ ଫେର୍ ଶୁଇମା କହିଲେ, ତ ହେନ୍ତା କରିଛୁ। ତ ଫାଇନାଲି ସବୁ କାମ ସରିଗଲା, ଖାଲି ସକାଲୁ ଯିବାର ଅଛେ। ଆଉ ଏବେକା ଟାଇମ୍ ହେଇଛେ 5 ବାଜୁଛେ ସକାଲର୍, ଆଉ ଟିକେ ଟିକେ ସକାଲ ହେଇ ବସୁଛେ। ଆଉ ଇନୁ କାର୍ତ୍ତିକେଶ୍ୱର ପାଖେ ରାମ ମନ୍ଦିର ଅଛେ, ବେଲେ ସେନ୍‌କେ ଯାଇକିନା ପୁରା 3 ବଜେନୁ ଏଇଟା ସବୁ ପୂଜା ପାଠ ଆରମ୍ଭ ହେଇଯାଏସି। ତ ଲୋକ୍ ବାକ୍ ବି ଯିବାର ଆସବାର କଲେନ। ତ ଫାଇନାଲି ଏବେ ସକାଲ ହେଇଗଲା, ଆଉ ଆମେ ଯିବାର ଲାଗି ରେଡି ହେଇଗଲୁନ। ବେଲେ ପୁରା ରେଡି ନାଇଁ ହେବାର୍ ତାଲ୍, ଆମେ ଅଧା ଘଣ୍ଟା ଛାଡ଼ିକିନା ଯିମୁ। ଆଉ ଆମର ସାମାନ ପତର ଗାଡ଼ି ଗଲାନ, ପୁରା ସକାଲ ବି ହେଲାନ, ଦେଖେଇ ଦଉଛେ ପଛ ଆଡ଼କେ। ତ ଆଜିକା ଏଇଟା ଲାଷ୍ଟ ଭିଡିଓ ଏ ଟିଟଲାଗଡ଼ରେ, ତାପରେ ନେକ୍ସଟ ଭିଡିଓରେ ନୂଆ ଜାଗା। ତ ଏବେକା ତ ଆଉ କିଛି ନାଇଁ ସୁଧେ, ଇନୁ ପୂଜା କରୁଛନ୍, ତ ମୁଇଁ ବାକିଟା ଘରକେ ଗଲେ କହେମି। ତ ସାମାନ ପତର ଗାଡ଼ି ତ ପଲାଲାନ, ଆମେ ଟିକେ ଛାଡ଼ିକିନା ଯିମୁ କହିଲୁ, ତ ଏଇଟା ଅଟକିଛୁ। ତ ତାପରେ ଭାବିଲୁ କି ଖାଲି ଘରେ ଟିକେ ଭିଡିଓ କରିଦେସି, ଲାଷ୍ଟ ଭିଡିଓ ଏ କହିଲି। ଆଉ ବହୁତ ବଢ଼ିଆ ଲାଗୁଥିଲା ଘରେ। ତ ଏଇଟା ଦେଖୁନ୍ କିଚେନ୍, କିଚେନ୍ ତ ମତେ ସବୁଥିରୁ ଫେଭରେଟ୍ ଜାଗା ମୋର୍ କିଚେନ୍ ଥିଲା, ଆଉ ଉପର ଛାତ ଉପର। ବାକି ଘରଟା ଭଲ୍ ଅଛି, କିହେ ବି ବାନି ନାଇଁ ପାରନ୍। ବାକି ତଲ୍ ଉପର ହେଇ ହେଇ କିନି ପୁରା ଅଥା ଲାଗିଯାଏ, ମାନେ ଦିନକ ମୋରଟା ତ ଜହ ନାଇଁ ହେଲେ ବି 15-20 ଥର ତଲ୍ ଉପର ହୁଏନ। ତ ସେଇଟା ଟିକେ ବହୁତ ହଇରାଣ ଲାଗିଯାଏ ପୁରା, କେହି କିଛି କାମ ନାଇଁ କଲେ ବି ତଲ୍ ଉପର ହେଇକିନା ପୁରା ଅଥା ଲାଗିଯାଏ। ଆଉ ଏଇଟା ତାର ବେଡରୁମ୍, ବେଡରୁମ୍ ବି ପୁରା ଖାଲି ହେଇଗଲା ଦେଖୁନ୍। ଆଉ ମାନେ ଠିକ୍ ଠାକ୍ ଅଛେ ଘର୍, ବାକି ମାନେ ଯେନ୍ ମାନେ ଏନ୍ତା ଫ୍ୟାମିଲି ପ୍ଲାନିଂ କରବାର୍ ଲାଗି ଅଛନ୍ କି ଯାହାର ଛୁଆ ପୁତା ଅଛନ୍, ଘରେ ସେଫ୍ଟି ନାଇଁ ସେ, କାଁ କରି ବେଲେ କି ସିଢ଼ି ଅଛେ, ଆଉ ତଲ୍ ଉପର ହେଇ ହେଇ ପୁରା ନିଜକେ ବି ଅଥା ଲାଗିଯିବା। ବାକି ବିନା ଛୁଆ ପିଲା ଥିଲା ଲୋକ୍ କି ବ୍ୟାଚଲର୍ ମାନେ ରହେଲେ ଘରଟା ପୁରା ପରଫେକ୍ଟ ଅଛେ। ବାକି ଫ୍ୟାମିଲି ବାଲକର୍ ଲାଗି ଟିକେ ଅସୁବିଧା, ମାନେ ଘର୍ ମାନେ ତଲ୍ ଉପର ହେଇକିନା ଦେଖୁନ୍, ଉପରକେ ବି ସିଢ଼ି, ତଲକେ ବି ସିଢ଼ି, ଯଦି ଛୁଆ ପୁତା ଥିଲା ତ ପୁରା ଘୁଡ଼ଘୁଡ଼ିବେ ନ। ଆଉ ଏନ୍ତା ଥିଲା ଘରଟା। ତ ଆଜିର ଭିଡିଓଟା ଇନୁ ଏଣ୍ଡ କରୁଛେଁ, ଫିର୍ ନୂଆ ଭିଡିଓଟା ଷ୍ଟାର୍ଟିଂ କରମି। ରହୁଛେଁ, ବାଏ ବାଏ।